ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ସ୍ୱାଗତ ଆଜ୍ଞା। ନମସ୍କାର। ଆଉ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ହଉଛେ ସୁଶାନ୍ତ କୁମାର ବଣିଆ। ମୋର୍ ଗାଁ ହଉଛେ ଧର୍ମଗଡ଼ ତେନ୍ତୁଲିଆପଡ଼ା। ଆର୍ ମୁଇଁ ନାଟ୍ କରସିଁ ଧର୍ମଗଡ଼ ତେନ୍ତୁଲିଆପଡ଼ାରେ। ଛୋଟ ଘର ଝିଅ ବଡ଼ ଘର ବୋହୁର ନାୟକ ଭାବରେ ମୁଁ ପରିଚିତ ଆଜ୍ଞା। ଆଜ୍ଞା। ଆରୁ ଆଜିକି ବିଗତ ଦିନ ହେଇଗଲା, 1.5-2 ବର୍ଷ ହେଇଗଲା ଯେ ଆମର୍ ନାଟ୍ଟା ବନ୍ଦ ରହିଥିଲା। ଆରୁ ଆମେ ଆଜି ଫେର୍ ଥରେ ପିଲାମାନେ ଏନେ ତେନେ ହେଇଯିବା ଯୋଗୁଁ ଆମେ କରି ନାଇଁ ପାରଲୁ। ଆର୍ ଫେର୍ ଥରେ ଆଜି ଯେନ୍ତାକି ଆମେ ସମସ୍ତେ ଏକାଠି ହେଇକରି ନାଟ୍ଟାକେ ଆରମ୍ଭ କରିଛୁଁ। ଆରୁ ଦର୍ଶକ ବନ୍ଧୁକେ ମୁଇଁ ଅନୁରୋଧ କରବି, ପୁଣି ଥରେ ସେ ଛୋଟ ଘର ଝିଅ ବଡ଼ ଘର ବୋହୁ ନାଟ୍କୁ ଦେଖବେ, ଆର୍ ବହୁତ ଭଲ ପାଇବା ମିଲବା, ଆର୍ ବହୁତ ମଜା ମଜଲିସ୍ ଅଛେ, ଆର୍ ବହୁତ ପ୍ରକାରର କଳାକାର ବି ଅଛନ୍ ଏଥର। ଆର୍ ସେଥିର୍ଲାଗି ମୁଇଁ ଅନୁରୋଧ କରବି ଯେ ସମସ୍ତେ ନାଟ୍ ପ୍ରିୟ ବନ୍ଧୁମାନଙ୍କୁ ମୁଇଁ ଏତ୍କି କହେବି। ନମସ୍କାର। ଆଜ୍ଞା, ଆପଣ ଇ ନାଟ୍ରେ କେନ୍ ଆଜ୍ଞା ମ୍ୟାନେଜିଂ କରୁଛନ୍ ଆଜ୍ଞା? ମ୍ୟାନେଜର ଅଛନ୍ ଏବର୍ ଲାଗି ଆମର୍ ନାଟ୍ର ମ୍ୟାନେଜର ଆଗରୁ ତ୍ରିନାଥ ବାଗ ଆଜ୍ଞା ଥିଲେ, ଆଜ୍ଞା। ଏବେ ତାଙ୍କର ବଡ଼ ଭାଇ ହରିବନ୍ଧୁ ବାଗ, ଆଜ୍ଞା। ସେ ବନ୍ଧୁକେ ବି ନମସ୍କାର, ଯେହେତୁ ବହୁତ ସମୟ ଦେଇକରି ଆଜି ନାଟ୍ଟାକେ ଆରମ୍ଭ କରିଥିବାରୁ। କେନ୍ ଗୁରୁଙ୍କର ଆଜ୍ଞା? ଗୁରୁ ହଉଛେ ଆଜ୍ଞା ଆମର୍ ଅଶ୍ୱିନ କୁମାର ସାଗର। ଅଶ୍ୱିନ କୁମାର ସାଗର। ଆଜ୍ଞା, ବିକ୍ରମଗୁଡ଼ା। ଆଜ୍ଞା, ଆଚ୍ଛା, ଆଗେ ତ ଯେନ୍ ଆପଣଙ୍କର ପୁରୁଣା ଆକ୍ଟର ମାନେ ଥିଲେ, ଆଜ୍ଞା। ସେ ଆକ୍ଟର ମାନେ କିଛି ନୂଆ ଆକ୍ଟର ମାନେ କେତେ ଭରିଛନ୍ କେଁ ଆପଣ? ଦେଖ ଆଜ୍ଞା, ଆଜିକାଲି ତ ଏନେ ତେନେ କାମ କରି ଯିବା ଲାଗି ପିଲାମାନେ ପଲେଇ ଯିବା ଯୋଗୁଁ ନାଟ୍ଟା ଭାଙ୍ଗି ଦେଇଥିଲୁ ଗୋଟେ ବର୍ଷ ଲାଗି। ଆଜ୍ଞା। ଆଉ ଆଜି ଫେର୍ ନୂଆ ପିଲାମାନେ ଆଉ ନୂଆ ଟ୍ୟାଲେଣ୍ଟ ନେଇକରି ଆସିଛୁଁ, ଆଗକେ ଆର୍ ବହୁତ ବଢ଼ିଆ ଲାଗ୍ବା ତାରୁ ବି। ଆର୍ ଭଲ୍ ଭଲ୍ ଆକ୍ଟର ମାନେ ଏବର୍ ଲାଗି ଅଛନ୍, ଆର୍ ନାଟ୍ଟାକେ ବହୁତ ଭଲ୍ ପାଇବା ଦେବେ ଆର୍ ବହୁତ ପ୍ୟାର କରବେ ବୋଲି ମୋର୍ ଆଶା ଆର୍ ବିଶ୍ୱାସ। ଆଚ୍ଛା, ନାୟକ କେତେଟା ଅଛନ୍ ଆଜ୍ଞା? ଆଜ୍ଞା, ନାୟକ ବେଲେ ଆମେ ଦୁଇଟା ଆଜ୍ଞା। ଆପଣ କେତେ ନମ୍ବର ନାୟକ? ମୁଇଁ ଫାର୍ଷ୍ଟ ନାୟକ କରସି, ସଞ୍ଜୟ ରୋଲ୍ କରସି। ଆଜ୍ଞା, ଆଜ୍ଞା। ଆଉ ମୋର୍ ଗୋଟେ ଭାଇ ଅଛନ୍, ମଲୟ ରୋଲ୍ କରସନ୍। ଆଜ୍ଞା। ଆଜ୍ଞା। ତ ଫାର୍ଷ୍ଟ ଏଣ୍ଟ୍ରି ଗୀତ ଆମର ଦର୍ଶକ ବନ୍ଧୁ ଟିକେ ଶୁଣିବେ, ଟିକେ ଖୁସି ଲାଗବା। ଠିକ୍ ଅଛେ ଆଜ୍ଞା, ଗୀତ ତ। ହୋ ରସରାଜ ରସିକ ମୁଁ, ରୂପରାଜ ସୁନ୍ଦର ମୁଁ, ଯୁବ କିଶୋର ମୁଁ, ନାରୀ କୁଲ ଭଁଅର। ହୋ ରସ ଶେଖର ମୁଁ, ନାରୀ କୁଲ ଭଁଅର। ଏଇ ନୃସିଂହଗଡ଼ରେ ମୋ ଜନମ, ସୁରେନ୍ଦ୍ର ବୋଲି ମୋ ପିତାଙ୍କ ନାମ। ଗର୍ଭଧାରିଣୀ ଜନନୀ ପ୍ରତିଭା, ପିତା ମାତା ପାଦ ତଲେ ସଦା ନମ। ଏହି ରୂପେ ଗଢ଼ା ଦେହ, ଏହି ରୂପେ ଗଢ଼ା ଦେହ, ଲେଖା ଅଶ୍ବିନର, ମୁଁ ନାରୀ କୁଲ ଭଁଅର। ହୋ ରସ ଶେଖର, ମୁଁ ନାରୀ କୁଲ ଭଁଅର। ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ ଗୋଟେ କଥା ଆଜ୍ଞା, ଆପଣ ଏନେ ନାୟକ ତ ଦୁଇଟା ଅଛନ୍। ଆଜ୍ଞା। ନାୟିକା କେତେଟା ଅଛନ୍? ନାୟିକା ଗୋଟେ ଆଜ୍ଞା। ତ ଆପଣ କେନ୍ତା କରସନ୍, କେନ୍ ନାୟକ ଲାଗି ମାନେ? ନାୟକ ବେଲେ ଆଜ୍ଞା ମିଲନ ମୋର୍ ହେସି, ମୋର୍ ଭାଇ ଯାଇକରି ତାକେ ପ୍ରପୋଜ କରସନ୍। ତେନ ମୋର୍ ଭାଇ ଆସିକରି ମତେ ବଲସନ୍ ଯେ ସେ ଝିଅକେ ମତେ ଆଣିଦିଅ ବୋଇଲେ ମୁଇଁ ସେଟା ଯାଏସି, ସେ ଝିଅ ସାଙ୍ଗେ କଥାବାର୍ତ୍ତା ହେସି। ଫେର୍ ମୋର୍ ଭାଇ ଜାଣି ପାରଲା ପରେ, ମୋର୍ ଭାଇ ଯେହେତୁ ଗୋଟେ ଝିଅକେ ଭଲ୍ ପାଉଛେ ବୋଲିକରି ସେନୁ ତାର ଆଭଏଡ଼ କଲା ପରେ ଆର୍ ଫେର୍ ଗୋଟେ ଥର ମୋର୍ ସଙ୍ଗେ ମ୍ୟାରେଜ୍ ହେସି। ଆଜ୍ଞା, ଆଜ୍ଞା। ଆଜ୍ଞା। ତ ଆପଣ ଯେନ୍ ଅଭିନୟ କରୁଛନ୍ ଇ ନାଟର, ଆଜ୍ଞା। ତ ଆପଣ ଯେନ୍ କେନ୍ ନମ୍ବର ସିନ୍ଟା ଭଲ୍ ଲାଗ୍ସି ଆପଣଙ୍କୁ? ଏବେ ମିଲନ ସିନ୍ ଅଛେ, ଆପଣ ଏଣ୍ଟ୍ରି କରସନ୍, ଆଉ ଆପଣଙ୍କର ଭାଇ ସାଙ୍ଗେ ବି ମିଶସନ୍। ଆଜ୍ଞା, ବହୁତ ଭଲ୍ ଲାଗ୍ସି ଆମର୍ ଭାଇ ଭାଇର ସିନ୍ଟା। ଆଜ୍ଞା, ଆଜ୍ଞା। ଆର୍ ବହୁତ ବଢ଼ିଆ ଲାଗ୍ସି ଆମର୍ ଯେନ୍ତା କି ବାପା, ମା ଆଉ ଗୁଟେ ଭାଇକେ ଖେଦି ଦେଲା ପରେ ସେନ ଗୋଟେ ପ୍ୟାଥେଟିକ୍ ସିନ୍ ଅଛେ, ସେଟା ବି ବହୁତ ବଢ଼ିଆ ଲାଗ୍ସି ଆଜ୍ଞା। ଆପଣଙ୍କର ଭାଇ ଭାଇ ଯେନ୍ ସାମିଲ ହେସନ୍, ସେନର ତ ଗୀତ ଗୋଟେ ଭଲଟା ଥିବା। ଆଜ୍ଞା। ସେନରଟା ଗୋଟେ ଶୁଣେଇ ଦିଅନ୍ ଦର୍ଶକମାନେ ଟିକେ ବସନ୍। ଆଜ୍ଞା। ସମ୍ପର୍କ ଅତୁଟ ଏ ସ୍ନେହ ମମତାର, ହୋ ରକ୍ତର ସମ୍ପର୍କ ଆହା କେଡ଼େ ଯେ ମଧୁର। ପ୍ରେମ ବନ୍ଧନ ଏ ଯୁଗ ଯୁଗର, ଯୁଗର, ଯୁଗ ଯୁଗର। ସମ୍ପର୍କ ଅତୁଟ ଏ ସ୍ନେହ ମମତାର, ହୋ ରକ୍ତର ସମ୍ପର୍କ ଆହା କେଡ଼େ ଯେ ମଧୁର। ପ୍ରେମ ବନ୍ଧନ ଏ ଯୁଗ ଯୁଗର, ଯୁଗର, ଯୁଗ ଯୁଗର। ବହୁତ ଖୁସି ଲାଗଲା, ବହୁତ ଧନ୍ୟବାଦ। ଆମେ ବି ଆପଣଙ୍କର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କୁ ବହୁତ ବହୁତ ଧନ୍ୟବାଦ ଜଣାଉଛୁ ଆଜ୍ଞା, ଯେହେତୁ ଆପଣଙ୍କର କଲାମାନେ ଯେନ୍ଟା କି ଲୁକି କରି ରହିଥିବାର ସେ କଲାମାନକେ ଆପଣମାନେ ଖୋଜି କରି ଯେନ୍ ଟ୍ୟାଲେଣ୍ଟଟାକୁ ଆଣିକରି ବାହାରେ ଦେଖାବାର ଚେଷ୍ଟା କରିଛନ୍, ସେଥିର୍ ଲାଗି ଆମେ ବି ଆପଣଙ୍କୁ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କୁ କୋଟି କୋଟି ନମସ୍କାର କରୁଛୁ। ଜୟ କଲା, ଜୟ କଳାକାର। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ଆଜ୍ଞା, ମୋ ପରିଚୟ ହେଲା ସାର୍, ତେନ୍ତୁଳିଆପଡ଼ା ନାଟକ, ଛୋଟ ଘର ଝିଅ ବଡ଼ ଘର ବୋହୂର ମୁଁ ନାୟକ। ଆପଣଙ୍କର ନାଁ? ମୋର୍ ନାଁ ଆଜ୍ଞା, ମୋର୍ ନାଁଟା ହେଲା ବବରୁ ମହାନ ବଛା। ଆଉ ଯେ ରୋଲ୍ଟା କରିଛି, ରୋଲ୍ରେ ମୋର୍ ନାଁଟା ହେଲା ମଲୟ ସାର୍। ଆପଣ ଏଇ ନାଟକେ କେବେଠାରୁ କରି ଆସୁଛନ୍ ଆଜ୍ଞା? ଆଜ୍ଞା, ଏଟା 4 ବର୍ଷରୁ ଆଜ୍ଞା। 4 ବର୍ଷ। ଆଜ୍ଞା। ଏଟା ମାନେ ମଝିରେ ଟିକେ ବ୍ରେକ୍ ଥିଲା କି? ଆଜ୍ଞା, ମଝିରେ ବ୍ରେକ୍ ଥିଲା ସାର୍, ଲକଡାଉନ୍ ପରେ ପରେ। ଆଜ୍ଞା, ଆଜ୍ଞା। ତ ଏଇଟା କେନ୍ତା କରି ଉଠାଲେ ଆପଣ? ଏ ମ୍ୟାନେଜର ଆଉ ଥରେ ଉଠାମା ଲାଗି ଚେଷ୍ଟା କଲେ ସାର୍। ଆଜ୍ଞା, ଆଜ୍ଞା। ତ ଆପଣ କେତେ ନମ୍ବର, 2 ନମ୍ବର ହିରୋ କି ଆଜ୍ଞା? ଆଜ୍ଞା। ଆଜ୍ଞା, ଆଜ୍ଞା। ତ ଆପଣ ଯେନ୍ ଏଣ୍ଟ୍ରି କରସନ୍ ଗୀତ ପଦ। ଆଜ୍ଞା। ସୁସଜ୍ଜିତ ରାଜସୂତ ଦିଶେ ସୁନ୍ଦର, ଯୁବତୀର ମନ ଚୋର, ଯୁବତୀର ମନ ଚୋର, ନୃସିଂହଗଡ଼ ରାଜକ, ସୁଶୋଭିତ ରାଜସୂତ ଦିଶେ ସୁନ୍ଦର ହୋ, ଆସ ଧୀର। ଆଜ୍ଞା। ଆଜ୍ଞା, ବହୁତ ସୁନ୍ଦର ଲାଗଲା ଆଜ୍ଞା। ବହୁତ ସାର୍। ସୁନ୍ଦର ଲାଗଲା। ତ ଆଜି ଯେନ୍ ଦର୍ଶକ ମାନେ ଅଛନ୍, ଆପଣ ତ ନିଜର ଗାଁରେ, ଆଜ୍ଞା, ମାନେ ନ୍ୟୁ ରିଓପନିଂ କରିଛନ୍। ଆଜ୍ଞା ସାର୍। ତ କେତେ ଖୁସି ଲାଗୁଛେ ଆପଣଙ୍କୁ? ବହୁତ ଖୁସି ଲାଗୁଛେ ସାର୍। ଆଜ୍ଞା, ଆଜ୍ଞା। ଆଜ୍ଞା। ଆଉ ଆପଣଙ୍କର ମିଲନ ସିନ୍ ଅଛି କି ନାଇଁ ଆଜ୍ଞା? ଆଜ୍ଞା, ଅଛି। ମିଲନ ସିନ୍ ପାଖର ଗୋଟେ ଗୀତ ହେଇଯିବ। ଚାରୁ ହସି ରୂପସୀ ଲୟନା, ପ୍ରେମ ରୋଗ ହେଲା ଲୋ ନବୀନା, ତୋର ଏଇ ଯୌବନ ଦେଖିବେନି ନୟନ, ମନେ ଆଉ ନ କରି ଭାବନା, ହୋ, ମନେ ଆଉ ନ କରି ଭାବନା। ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ବହୁତ ଖୁସି ଲାଗଲା। ଆପଣ ଯେନ୍ ମଞ୍ଚରେ ଯାଉଛନ୍, ମଞ୍ଚରେ ଦର୍ଶକ ସାର୍। ମାନେ ନାଟ ଦେଖବାର୍ ଲାଗି ଯେନ୍ ବସିଛନ୍, ଆପଣଙ୍କର ଯେନ୍ ଖୁସି ଅନୁଭବ କରୁଛନ୍, ସେଥିର୍ଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆଜ୍ଞା। ନାଟ ପ୍ରତି ଏମିତି ଆପଣଙ୍କର କଳା ପ୍ରତି ଧ୍ୟାନ ଥାଉ, ଆଉ ଆଜ୍ଞା, ଅନେକ ଗାଁକେ ଯାଇକରି ନାଟକେ ପରିବେଷଣ କରନ୍, ଆଉ ଅନେକ ଗାଁକେ ନାଟ ପ୍ରେମିକ ମାନକେ ସାର୍। କରାଅନ୍ ଆଜ୍ଞା। ଆଜ୍ଞା। ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ଚ୍ୟାନେଲ୍ ମାଧ୍ୟମରେ ଦୁଇ ପଦ ଯେନ୍ କହିଲେ। ନମସ୍କାର ଆଜ୍ଞା। ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଆଜ୍ଞା। ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କୁ ସ୍ୱାଗତ। Thank you sir. ଆଉ ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ଆଜ୍ଞା, ମୋର୍ ନାଁ ହଉଛେ ଜୟରାମ ମାଝୀ, ଗାଁ ହଉଛେ ଧର୍ମଗଡ଼ ବସ୍ତିପଡ଼ା। ଆଜ୍ଞା। ତ ଆପଣ ଇ ନାଟ ଜଗତକେ ଆସବାଟା ଆପଣକେ କେତେ ବର୍ଷ ଖଣ୍ଡେ ହେଇଛେ ନା କେତେ ମନ୍ଥ ଖଣ୍ଡେ ହେଇଛେ? ଆଜ୍ଞା, ଆସବାଟା ତ 4-5 ବର୍ଷ ତଲେ ଆସିଥିଲି, କିନ୍ତୁ ମଝିରେ ଟିକେ ଷ୍ଟପ୍ ଥିଲା। କିନ୍ତୁ କେନେ ଆସିଥିଲେ? ଧର୍ମଗଡ଼ ବସ୍ତିପଡ଼ାରେ ମୋ ଫାଷ୍ଟ ନାଚ ଷ୍ଟାର୍ଟ କରିଥିଲି। ତ ସେନ ଚାଲୁଥିଲା, ତ ସେନ କରୁଥିଲି। ତାପରେ ମଝିରେ ଆଜ୍ଞା ସେନ ଟିକେ ବନ୍ଦ ହେଇଗଲା, ତ ନାଇଁ କରତି। ବର୍ତ୍ତମାନ ଆଜି ତେନ୍ତୁଲିଆ ପଡ଼ାରେ ଓପନିଂ ହେଲା, ତ ଆଜି ଫାଷ୍ଟ ଷ୍ଟେଜ୍ରେ ଚଢ଼ିଛି। ଆଜ୍ଞା। କେନ୍ ଭୂମିକାରେ ଅଭିନୟ କରିଛନ୍? ଆଜ୍ଞା, ମୁଇଁ ଏନ ଗୋଟେ ନାୟିକା ବି ଅଛେ, ମାନେ ସାଇଡ୍ ହିରୋଇନ୍, ଆଉ ସେନ ଗୋଟେ ଖଳନାୟିକା ଟାଇପ୍ ଭଳିଆ ବି ଅଛେ। ତ ସେ କ୍ୟାରେକ୍ଟରର ନାଁ ହଉଛେ ଆରତୀ। ତ ଆଜ୍ଞା, ସେ ଆରତୀ ରୋଲ୍ଟା ବର୍ତ୍ତମାନ ମୁଇଁ କରୁଛେ। ତ କେତେ ଖୁସି ଲାଗୁଛେ ଆପଣ ଯେନ୍ ଆଜି ମାନେ ଆରତୀ ବି ମାନେ ସେକେଣ୍ଡ ହିରୋଇନ୍, ହଁ, ଖଳନାୟିକା, ହଁ, ଆଉ କ୍ୟାରେକ୍ଟର ଭୂମିକାରେ ଅଭିନୟ କରୁଛନ୍। ହଁ। ତ କେତେ ଏଇଟା ନୂଆ ଅଭିନୟଟା ଗୋଟେ। ହଁ ଆଜ୍ଞା। କେତେ ଖୁସି ଲାଗୁଛେ? ଦେଖ ଆଜ୍ଞା, ସବୁ ତ ମାନେ ପ୍ରଥମ ଥର ମୁଇଁ ହିରୋଇନ୍ କରିଥିଲି, କିନ୍ତୁ ଏଇଟା ଗୋଟେ ଭିନ୍ନ ଟାଇପ୍ର ଗୋଟେ କଲା, ଯେନ୍ଟା ମାନେ ହିରୋଇନ୍ ବି କରବାର୍ ଲାଗି ପଡୁଛେ, ଗୋଟେ ଛୁଆର ମା ବି ହେବାର୍ ଲାଗି ପଡୁଛେ, ତାପରେ ଗୋଟେ ଖଳନାୟିକା, ମାନେ ଯେନ୍ଟା ଭିଲେନ୍ ମାନେ କରସନ୍, ତ ସେଟା ମତେ ବି କରବାର୍ ଲାଗି ମିଲୁଛେ। ତ ସେଥିର୍ ଲାଗି ସାର୍, ଏଇନ ମତେ ବହୁତ ଖୁସି ଲାଗୁଛେ। ପ୍ରଥମ କରି ଆପଣ ଏଣ୍ଟ୍ରି କରସନ୍, ହଁ, ଗୀତ ପଦେ ଶୁଣେଇସନ୍ ଦର୍ଶକ। ଠିକ୍ ଅଛି। ପରଚେ ତୁଠରେ ତପନ କରରେ ମଳୟ ବସନ୍ତ, ପରଚେ ତୁଠରେ ତପନ କରରେ ମଳୟ ବସନ୍ତ, ଧରଣୀ ରାଣୀ ମୁକୁଳା ବେଣୀ, ଧରଣୀ ରାଣୀ ମୁକୁଳା ବେଣୀ, ସତେ ଅବନ ଶୋଭନ। ତନୁ ମାନସ ହରଣ ଆରତି କରି ଭ୍ରମଣ, ତନୁ ମାନସ ହରଣ ଆରତି କରି ଭ୍ରମଣ। ବହୁତ ସୁନ୍ଦର ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ତ ଗୋଟେ କଥା ଆଜ୍ଞା, ହଁ ଆଜ୍ଞା। ଆପଣ ଯେନ୍ ଏବେ ତ ମଞ୍ଚକେ ଯାଉଛନ୍, ଅନେକ ଥର ଯାଇ ସାରିଲେନ, ହଁ। କିଛି ନାଇଁ ତିନି ଚାରି ଥର ଏଣ୍ଟ୍ରି କରି ସାରିଲେନ। ହଁ। ମାନେ ବିଭିନ୍ନ ଆପଣଙ୍କର ଯେନ୍ ହଁ, କ୍ୟାରେକ୍ଟର କରବାର୍ ଲାଗି ପଡୁଛେ। ରୋଲରେ ଯାଉଛନ୍, ଯେନ୍ଟା କି ନାୟିକା ରୋଲରେ ଯାଉଛନ୍, ଯେନ୍ଟା କି ଆପଣ ବେଶ୍ୟା ଅଭିନୟରେ, ତ କେନ୍ ସିନ୍ଟା ଆପଣଙ୍କୁ ବେଶୀ ପସନ୍ଦ ଲାଗୁଛେ? ଆଜ୍ଞା, ଯେନ୍ଟା ଖଳନାୟିକା ରୋଲ୍ ଅଛେ ବର୍ତ୍ତମାନ, ମୁଇଁ ତ ହିରୋଇନ୍ ବର୍ତ୍ତମାନ ଫାର୍ଷ୍ଟ କରିଥିଲି ନା, ତ ସେନ ଟିକେ ମତେ ମଜା ନାଇଁ ଲାଗୁଥିଲା, କିନ୍ତୁ ଯେନ୍ଟା ଗୋଟେ ଖଳନାୟିକା ଅଛେ, ତ ସେନ ମତେ ବହୁତ ଖୁସି ଲାଗୁଛେ ଆର୍ ବଢ଼ିଆ ବି ଲାଗୁଛେ କି କରବାର୍ ଲାଗି। ସେନ ଡାଇଲଗ ପଦେ, ଖଳନାୟିକା ତ ଡାଇଲଗ ବିଶେଷ। ହଁ, ପୁଅଟେ ଅଛେ। ଆଜ୍ଞା, ଆଜ୍ଞା। ତ ଦୁଇଟା ପୁଅ ଅଛନ୍, ଗୋଟେ ମୋର୍ ନିଜର୍ ଅଛେ, ଆଉ ଗୋଟେ ସତଲା ପୁଅ ଅଛେ। ତ ସେ ପୁଅକେ ମୁଇଁ ଟିକେ ହେଟ୍ କରଛେଁ। ଆରେ, ତୁ ଯାହାକୁ ମା କହୁଛୁ, ମୁଁ ତୋ ମା ନୁହେଁ, ମୁଁ ହେଉଛି ତୋ ସାବତ ମା। ତୁ ଜନ୍ମ କଲା ମାତ୍ରକେ ତୁ ତୋ ମାକୁ ହରେଇ ବସିଲୁ, ଆଉ ମା କହି ତୁ କ'ଣ ମତେ ହରେଇବା ପାଇଁ ଚାହୁଁଛୁ? ପୋଡ଼ା ମୁହଁ ନିର୍ଲଜ୍ଜ, ତତେ ଟିକେ ଲାଜ ଲାଗୁନି? ମତେ ମା କହୁଛୁ? ମନେ ରଖ, ମୁଁ ତୋ ମା ନୁହେଁ, ମୁଁ ନାରୀ ବି ନୁହେଁ, ମୁଁ ହେଉଛି କାଲ ନାଗୁଣୀ। ମାନିଲେ ଭଲ, ଆଉ ନ ମାନିଲେ ମୁଁ ବେଶୀ ଖରାପ ଝିଅ। ନାଁ ହେଉଛି ମୋର ଆରତୀ। Thank you, sir. ଏବେ ବର୍ତ୍ତମାନ ଏଇଟା ତ ଆପଣଙ୍କର ନାୟକଟା, ନାୟକ। ହଁ, ସାର୍। ଆଉ ଆପଣ ଯେନ୍ କ୍ୟାରେକ୍ଟର ଅଭିନୟ କରୁଛନ୍, ହଁ, ସେନର ପଦେ ଶୁଣେଇଲେ ଖୁସି ଲାଗତା। ତ ସାର୍, ଯେନ୍ କ୍ୟାରେକ୍ଟରଟା କରୁଛେଁ, ତ ଷ୍ଟାର୍ଟିଂରେ କାଣା ହଉଛେ, ମୋର୍ ସଖୀମାନ ସାଙ୍ଗେ ଏଣ୍ଟ୍ରି ହଉଛେ। ତ ସେନ କାଣା ହଉଛେ, ସଖୀମାନେ ଦେଖ, ଏ ସବୁଜ ରଙ୍ଗର ପାଟ ଶାଢ଼ୀ ପିନ୍ଧି ଧରଣୀ କେତେ ଯେ ସୁନ୍ଦର ଲାଗୁଛି। ସତେ ଯେମିତି ତିନି ଭୁବନର ସୁନ୍ଦରତା ଆସି ଏଇ ପାଖରେ ରହିଯାଇଛି। ସେଥିପାଇଁ ଆସ, ଆମେ କିଛି ସମୟ ଏଇଠି ଫୁଲ ସଂଗ୍ରହ କରିବା ସାଙ୍ଗମାନେ। ବହୁତ ଧନ୍ୟବାଦ ଆଜ୍ଞା। Thank you, sir. ଖୁସି ଲାଗଲା। ଏଇଭଳି ଆପଣ କଳା ପ୍ରତି ଧ୍ୟାନ ଦେଉ ଆଉ ଅନେକ ଗାଁକେ ଯାଇକରି ଆପଣ କଳା ଦେଖାନ୍ ଆଉ ଦର୍ଶକକେ ଖୁସ କରାନ୍, କଳାରେ ହଜେଇ ଦିଅନ୍। ଆଉ ଯାହା ହେଲେ ବି ତେନ୍ତୁଲିଆପଡ଼ା ନାଟକ ତ ଦୀର୍ଘ ଦିନ ଧରି ଅନେକ ଗାଁକେ ଯାଇକରି ପରିବେଷଣ କରୁଛେ। ଆଉ ତେନ୍ତୁଲିଆପଡ଼ା ବୋଲେ, ଧର୍ମର ତେନ୍ତୁଲିଆ ବୋଲେ ସମସ୍ତ ଲୋକ ଜାଣିଛନ୍। ତ ଏଇଭଳି ଇ ନାଟଟା ବି ଆଗକୁ ଯିବ ବୋଲି ମୋର ଆଶା ଆଉ ବିଶ୍ୱାସ ଅଛି। Thank you, sir. ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୁଇଁ ଧର୍ମଗଡ଼ ତେନ୍ତୁଲିଆପଡ଼ା ଭିକାରୀ ନାୟକ। ଆଜ୍ଞା, ଆଜ୍ଞା। ଆପଣ ଏନେ କେନ୍ ଭୂମିକା ଅଭିନୟ କରୁଛନ୍ ଆଜ୍ଞା? ଆଜ୍ଞା, ମୁଇଁ ଏ ଛୋଟ ଘର ଝିଅ ବଡ଼ ଘର ବୋହୂରେ ଭିଲିଆନ ଅଭିନୟ କରୁଛି ଆଜ୍ଞା। ଆଚ୍ଛା, ଆପଣ ଏଇଟା ଆଜି ତ ରିଓପନିଂ ହେଲା ଆଜ୍ଞା। ଆଜ୍ଞା। ଆଗରୁ ବି କରୁଥିଲେ ନା କି ଏଇଟା ପ୍ରଥମ କରୁ? ହଁ ସାର୍, ମତେ 3 ବର୍ଷ ଖଣ୍ଡେ ହେଇଗଲା ମୁଇଁ ଭିଲିଆନ ରୋଲ୍ କରୁଛେ। ଆଜ୍ଞା, ଆଜ୍ଞା। ଭିଲିଆନ ରୋଲ୍ଟା କେତେ ଭଲ୍ ଲାଗ୍ସି ଆଜ୍ଞା? ମତେ ବହୁତ ଭଲ୍ ଲାଗ୍ସି ସାର୍। ଲୋକର ହୁରା ଶୁଣବାଟା? ହଏ ଆଜ୍ଞା, ଲୋକର ହୁରା ଶୁଣବାଟା ଆରୁ ମତେ ବହୁତ ଭଲ୍ ଲାଗ୍ସି। ଲୋକ୍ ଯେତ୍କି ଗାଲି କରୁଥିବେ ସେତ୍କି ମତେ ଭଲ୍ ଲାଗ୍ସି ଆଜ୍ଞା। ଆପଣ କେତେ ଥର ଏଣ୍ଟ୍ରି କଲେ? ମୁଇଁ ବର୍ତ୍ତମାନ 5 ନମ୍ବର ଏଣ୍ଟ୍ରି କଲି ଆଜ୍ଞା। ଆମର ଦର୍ଶକ ବନ୍ଧୁମାନେ ଲାଗି ଡାଇଲଗ୍ ଟିଏ ହଉ। ଆଜ୍ଞା। ଗୋଟେ ଆପଣଙ୍କରଟା। ଏମିତି ପାପ ଉପରେ ପାପ କରି ଚାଲିଥିବି, ଆଉ ସେଇ ପାପ ହେବ ମୋ ପାଇଁ ମହାପୁଣ୍ୟ। ତ ଆମର ଛୋଟ ଘର ଝିଅ ବଡ଼ ଘର ବୋହୂ ବହୁତ ମାନେ ନାଟ ପ୍ରେମିକ ମାନେ ଜାଣିଛନ୍। ଆଜ୍ଞା। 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 ଆଉ ଆପଣ ବି କିଛି ଜାଗାରେ ତ ଭାଗ୍ୟବଶତଃ ଆପଣ କେନ୍ତା ମଝିରେ ବ୍ରେକ୍ କରିଦେଇଥିଲେ। ଆଜ୍ଞା ସାର୍। ଏଇ ବର୍ଷ ଆପଣ ଯେନ୍ ଆରମ୍ଭ କରିଛନ୍ ଯେ ପୁରୁଣା କଳାକାର ମାନେ ଅଛନ୍ ନା ନୂଆ ଜୁନାରେ ମିଶିକରି? ନାଇଁ ଆଜ୍ଞା, ପୁରୁଣାରେ ନୂଆ ମିଶିକରି ଅଛୁ ଆଜ୍ଞା। ବର୍ତ୍ତମାନ ଏଇ ଛୋଟ ଘର ଝିଅ ବଡ଼ ଘର ବୋହୂ ନୂଆ ଆଉ ଜୁନାର କଳାକାରମାନଙ୍କୁ ନେଇ ଗଠିତ ହୋଇଛି। ନୂଆ ମାଧ୍ୟମରେ ଚାଲିଛି। ନୂଆ ମାଧ୍ୟମରେ ଚାଲିଛି। ଯଦି ଆକୁ ଭଲରେ ଆପଣମାନେ ଯୋଗାଯୋଗ କରନ୍ତୁ। ତ ବହୁତ ଧନ୍ୟବାଦ ଆଜ୍ଞା। ଆପଣ ଯେନ୍ କଳା ପ୍ରତି ଆପଣଙ୍କର ଆଗ୍ରହ ଅଛେ, ଆଉ ଏ ନାଟ ପ୍ରତି ଯେତେ ଚାଲିଛେ, ଗୋଟେ କଥା, ଯେତେ ସମୁଦ୍ର ମନ୍ଥଲେ ସେତେ ଜିନିଷ ବାହାରସି ବୋଲି। ଆଜ୍ଞା। ଯେନ୍ତା ଚଲେଇଛନ୍, ତ ଏଇଭଳି ଚାଲିଥିବ ଆଜ୍ଞା। ଏ କଳା ପ୍ରତି ଅନେକ ଗାଁକେ ଯାଇକରି କଳା ଦେଖେଇଛନ୍। ଆଜ୍ଞା। କଳା ପ୍ରତି ଯେତେ ଆଗ୍ରହ ଅଛେ, ଯେତେ ଭଲ ପାଇବା ଅଛେ, ଏତେ ସବୁଦିନ ଥାଉ। ବହୁତ ଧନ୍ୟବାଦ ଆଜ୍ଞା। ନମସ୍କାର, ନମସ୍କାର। ମୁଇଁ ହଉଛେଁ ପଙ୍କଜ ହଂସ, ମୋର୍ ଘର୍ ହେଲା ଡୁଡୁକେଲ୍ ଆଉ ମୋର୍ ବ୍ଲକ୍ ହେଲା ଗୋଲାମୁଣ୍ଡା। ଆପଣ ଯେନ୍ ତେନ୍ତୁଳିଆପଡ଼ା ନାଟରେ ଅଭିନୟ କରି ଆସିଛନ୍, ଯେଟା ପରମାନେଣ୍ଟ ରହିବେ? ହଏ, ହେନ୍ତି ତ ପରମାନେଣ୍ଟ ତ ରହେବି ବୋଲି ଭାବୁଛେ ବଲନୁ। ଆର୍ ପରମାନେଣ୍ଟ ଏଗ୍ରିମେଣ୍ଟ ବି ଲେଖା ପତର ସରିଛେ ଯେ, ଦେଖୁଁ କାଣା କରୁଛନ୍ ଯେ। ଏବେ ପରମାନେଣ୍ଟ ରହେଲେ ବି ପ୍ରୋଗ୍ରାମ ଏକା ମେନ୍ ଏ। ଏବେ ପ୍ରୋଗ୍ରାମ ଭଲସେ ନି ଦି ପାରଲେ ଆର୍ କେଁ କରବ ତ? ତ ଗୋଟେ କଥା ଆଜ୍ଞା, ଆଉ ଆପଣ ଯେନ୍ ଏବେ କେତେ ନମ୍ବର ଏଣ୍ଟ୍ରି କଲେ? ଏଟା ସେକେଣ୍ଡ, 3 ନମ୍ବର। 3 ନମ୍ବର କଲେ। ହଏ। ଆପଣ ଦୁଇଟା ଇନ ଯେନ୍ ନାୟକ ଅଛନ୍, ଆପଣ ଦୁଇଟା ସେନେ ମିଲନ ସିନ୍ କରସନ୍? ହଏ। ତ ପ୍ରଥମ ଏଣ୍ଟ୍ରି ଗୀତ ପଦେ ଆମର ଦର୍ଶକମାନଙ୍କୁ ଟିକେ ଶୁଣାନ୍ତୁ। ଠିକ୍ ଅଛେ ଆଜ୍ଞା। ଋତୁରାଜ ଆଗମନେ ଆସେ ସୁରଭି ସୁମନା, ଚୋରା ଚୋରା ଚାହାଣୀରେ ଆସେ ଅଞ୍ଜଲି ନବୀନା। ଋତୁରାଜ ଆଗମନେ ଆସେ ସୁରଭି ସୁମନା, ଚୋରା ଚୋରା ଚାହାଣୀରେ ଆସେ ସଞ୍ଜନା ନବୀନା। ସଖୀ ମେଲେ ଝୁମି ଖେଲେ, ସଖୀ ମେଲେ ଝୁମି ଖେଲେ ତାର ଗହଣେ ଚନ୍ଦ୍ରମା। ଏଟା ଏଣ୍ଟ୍ରି ଗୀତ ମୋର୍। ବହୁତ ଖୁସି ଲାଗଲା, ବହୁତ ଧନ୍ୟବାଦ। ଆପଣ ଯେନ୍ ମିଲନ ସିନ୍ ତ ଦୁଇଟା ହିରୋ ଲୋକ କରସନ୍, ମିଲନ ସିନ୍‌ର ଗୋଟେ ପଦ ଆମର ଦର୍ଶକମାନଙ୍କୁ ଶୁଣାନ୍ତୁ। ଠିକ୍ ଅଛେ ଆଜ୍ଞା। ଆଖି ଝିଲିମିଲି ତୁମ ଓଠ ନାଲି ନାଲି, ପରଦେଶୀ ବନ୍ଧୁ ତୋର ପ୍ରେମେ ମୁଁ ପଡ଼ିଲି। ଆଖି ଝିଲିମିଲି ତୁମ ଓଠ ନାଲି ନାଲି, ଆଖି ଝିଲିମିଲି ତୁମ ଓଠ ନାଲି ନାଲି, ପରଦେଶୀ ବନ୍ଧୁ ତୋ ପ୍ରେମରେ ପଡ଼ିଲି। କରିବ କି ମତେ ତୁମ ମନର ମୟୂରୀ? ବହୁତ ସୁନ୍ଦର ଲାଗଲା, ବହୁତ ଧନ୍ୟବାଦ। ତ ଆପଣ ଏମିତି ଅନେକ ଜାଗାକେ ଯାଇକରି କଳା ପରିବେଷଣ କରନ୍ ଆଉ ଅନେକ ଜାଗାରେ ନାମ ରୋଶନ କରନ୍। ଆଜ୍ଞା ନମସ୍କାର। ଆଉ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସବ୍ ଲାଇକ୍ କର, ସବସ୍କ୍ରାଇବ୍ କର ଆର୍ ଫୁଲ୍ ମସ୍ତି, ଫୁଲ୍ ଏନ୍ଜୟ କର। ବହୁତ ଧନ୍ୟବାଦ। ଏତ୍କି ମୋର ଅନୁରୋଧ। ନମସ୍କାର। ନମସ୍କାର ଆଜ୍ଞା। ନମସ୍କାର। ଆପଣଙ୍କର ପରିଚୟ ଟିକେ। ମୋର ପରିଚୟ, ମୁଇଁ ଗୋଟେ କଳାକାର। ଆଜ୍ଞା। ଆଉ ମୋର୍ ନାଁ ହଉଛେ ଧନବଲ ସାଗର। ଆଜ୍ଞା। ମୁଇଁ 5 ନମ୍ବର ୱାର୍ଡ଼ର ତେନ୍ତୁଲିଆପଡ଼ା, ଆଜ୍ଞା, ଆଜ୍ଞା। ଧର୍ମଗଡ଼। ଆଜ୍ଞା। ଆଉ ମୁଇଁ ଗୋଟେ ଜଣେ କଳା ପ୍ରେମୀ ହେ। ହଁ। କଳାକାର ବି ହେ। ହଁ, କଳାକାର ବି ହେ। ଆଚ୍ଛା, ଏବେ କେନ୍ କେନ୍ କଳା କରିଛନ୍ ଆପଣଙ୍କର ଜୀବନରେ? ମୁଁ କଳା କରିଛେଁ ଆମ ଧର୍ମଗଡ଼ ବଜାପାଣ୍ଟିର ଭଣ୍ଡାର ଘରର। ଆଜ୍ଞା, ଆଜ୍ଞା। ତାପରେ କଳାହାଣ୍ଡି ଉତ୍ସବ। ଆଜ୍ଞା। ତାପରେ କଲସି ଯାତ୍ରା। ଆଜ୍ଞା। ଦଶହରା ପୂଜା। ଆଜ୍ଞା। ତାପରେ ରୋଗବଗାଲେନ୍। ଆଜ୍ଞା, ଆଜ୍ଞା। ମୁଇଁ ଗୋଟେ, ଆମେ ବଜାସୁଁ। ଆଜ୍ଞା। ମୁଇଁ ଗୋଟେ ମା ଭଣ୍ଡାରର ଗୋଟେ ବଜା ପ୍ରେସିଡେଣ୍ଟ ଅଛେଁ। ଆଜ୍ଞା, ଆଜ୍ଞା। ମକେ ବେଞ୍ଚ ମିଲିଛେ ସରକାର ତରଫରୁ। ସାର୍। ମୁଇଁ ବଜଉଛେଁ। ଆଜ୍ଞା, ଆଜ୍ଞା। ଆଉ ଆପଣଙ୍କର ପେସା କେନ୍ଟା ଆଜ୍ଞା? ମାନେ ବଜା ତ ସବୁଦିନ ନାଇଁ ଚାଲେ, ତ ଆପଣଙ୍କର ମାନେ ପର୍ସନାଲି ପେସା କେନ୍ଟା, କେନ୍ କାମ କରସନ୍? ଆପଣ ଧନ୍ଦାବାଡ଼ି କାଣା କରସନ୍? ଆମର୍ ଧନ୍ଦାବାଡ଼ି ମୁଇଁ ମିସ୍ତ୍ରୀ କାମ କରସି। ମିସ୍ତ୍ରୀ କାମ କରସନ୍? ହଏ। ଆପଣ ଘରେ ମିସ୍ତ୍ରୀ କରସନ୍ କି ବାହାରେ ବି କରସନ୍? ବାହାରେ କରସୁଁ। କେନ୍ କେନ୍ ଯାଏସନ୍ କି ଆଜ୍ଞା? ଯାଏସି, ଡକାଲେ ଯାଏସି। କେନ୍ ଦେଖେ? ବାହାରକେ ଯାଏସନ୍ ନା ଧର୍ମଗଡ଼ କରସ? ଧର୍ମଗଡ଼ କରସି। ଧର୍ମଗଡ଼? ହଏ। ବେଲେ ଘର କାମ କରସ କି କାଣା କରସ? ଘର କୁଲି ମଜୁରୀ ସବୁ, ଘର ଦ୍ୱାର ସବୁ କରସି ନା। ଆଚ୍ଛା। ଏ ନାଟଟା ଯେନ୍ କେନ୍ତା? ଆମର ଏ ନାଟଟା ଯେନ୍ତା ହଉଛେ ତ ମା ବନ୍ ବସି ଦେଇଛନ୍ ଯେ ଧର୍ମଗଡ଼ ବି ନେଇ ପୁରେ। ଆଜ୍ଞା। ଯେତେ ଲୋକ୍ ବସି ଦେଇଛନ୍ ଯେ, ଆଜ୍ଞା। ପୁରା ପେକି ନେଇ ଯାଇଛନ୍ ନା। ଆଜ୍ଞା, ଆଜ୍ଞା। ଏଇଟା ପୁରୁଣା ନାଟ ନା ଆଜ୍ଞା? ପୁରୁଣା ନାଟ ନା, ଆଉର୍ ଯେତେ ନାଟ ହଉଛେ ପୁରା ଫାଷ୍ଟ ହଉଛେ ନା। ଆଜ୍ଞା, ଆଜ୍ଞା। ଏ ଜୁନା ନୂଆଟା କଳାକାର ଟିକେ କିଛି ମିଶିଛନ୍? ହଁ, ମୁଇଁ ବି ମିଶିଛେ। ଆଜ୍ଞା, ଆଜ୍ଞା। ହଁ। ଆପଣ ବି ସକାଳ ପର ଦେଖିଛନ୍? ହଁ। କେନ୍ ରୋଲ୍‌କେ ଭଲ୍ ଲାଗୁଛେ ଏଇ ନାଟର? ଏ ନାଟର ତ ଯେନ୍ତା ଭଲ୍ ଲାଗୁଛେ ଯେ ସରିଗଲା କଥା, ଏଡରୁ ଲାଷ୍ଟ ପେତେ। ତମକେ ହିରୋକେ ଭଲ୍ ଲାଗଲା କି ହିରୋଇନ୍ କି ଭିଲେନ୍ କି? କି ଏ ଦାସୀକେ? ସବକେ ଭଲ୍ ଲାଗୁଛେ ନା। ସବକେ ସମାନ ଲାଗୁଛେ। ହଁ। ଆର୍ ନାଚ୍, ଯେନ୍ତା ନାଚ୍ ନାଚୁଛନ୍, ହିରୋଇନ ନାଚୁଛେ, ହିରୋ ନାଚୁଛେ ଯେ ସରିଗଲା କଥା, ମୋର୍ ଜୀବନ ଥର ଥରି ଯାଉଛେ। ଠିକ୍ ହେ ଆଜ୍ଞା, ବହୁତ ଖୁସି କଥା ଆଜ୍ଞା। ଆପଣ ଯେ କଳା ପ୍ରେମୀ ଲୋକ୍ ବୋଲିକରି, ହଁ। ସେ କେନ୍ ମାତାଙ୍କର ଗୋଟେ ଭଜନ ଆପଣ ଟିକେ ଜାନସନ୍? ମାତାଙ୍କର। ଆପଣ ଦ୍ୱାରା ଗାନା ବାନା ଟିକେ ହେସି କି? ଗାନା ହେସି ଯେ ମୁଇଁ ନାଇଁ କହେ ନା। ବହୁତ ଧନ୍ୟବାଦ ଆଜ୍ଞା। ହଁ। ଯାହା ହଉ, ଆମ ଚ୍ୟାନେଲ ମାଧ୍ୟମରେ ଦୁଇ ପଦ ଯେନ୍ କହିବାର ସୁଯୋଗ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ। ହଁ। ନମସ୍କାର।